Hello guys, welcome to my another new mini vlog and ସମସ୍ତଙ୍କୁ ରାଧେ ରାଧେ। ଦେଖିପାରୁଥିବେ, ଏଟା ମୋର୍ ପାର୍ସଲ ଆସିଯାଇଛେ ଆଉ ପର୍ପଲ୍ ଆପ୍ସରେ ହିଁ ମୁଇଁ ଅର୍ଡର କରିଛେଁ ଏଟା। ଆଉ ଏଇ ଆପ୍ସରେ ମୁଇଁ ଫାର୍ଷ୍ଟ ଟାଇମ୍ ହିଁ ଅର୍ଡର କରିଛେଁ, ସବୁବେଲେ ମିଶୋରେ ହିଁ ଟ୍ରାଏ କରସି। ଆଉ ସେମ୍ ଜିନିଷ୍ ତମକେ ମୁଇଁ ଦେଖେଇ ବି ଦେବି। ଚାଲ, ମୁଇଁ ତମକେ ପାର୍ସଲ ଅନ୍ କରିକିରି ହିଁ ଦେଖେଇଦେବି କାଣା ଅଛି ଭିତରେ, କାଣା ନାଇଁ ଯେ। ଆଉ ଯିଏ ଯିଏ ମାନେ ଏଟା ୟୁଜ୍ କରୁଛନ୍, ସେମାନେ ରିଜଲ୍ଟ କହେବ କେନ୍ତା ଆସୁଛେ ଯେ। ମିଶୋରଟା ଟିକେ ଡିଫରେଣ୍ଟ ଆସୁଛେ, ବାକି ପର୍ପଲ୍‌ରଟା କେନ୍ତା ଆସବା ତ ମୁଇଁ ନାଇଁ ଜାନି। ସମସ୍ତେ କହେସନ୍ ଅରିଜିନାଲ୍ ପ୍ରଡକ୍ଟ ବୋଲିକିନା, ଆଉ ଯେନ୍ ଆଡଭର୍ଟାଇଜ୍ ମାନେ ବି ଦେସି, ତ ସେଟାକେ ଦେଖିକରି ମୁଇଁ ମଗେଇଛେଁ। ଆଉ ହେନ୍ତି ମିଶୋରେ ଗୋଟେ ଦେଖିଲି, ଆଉ ଗୋଟେ ସାମାନଟେ ବି ଅର୍ଡର କରିଥିଲି, କପଡ଼ାଟେ ଯେ ଖରାପ ବାହାରିଥିଲା। ବାକି ଏଟା ତ ଲଗାବାଟା କସ୍ମେଟିକ୍ ଜିନିଷ୍ ହେ, ବାକି କେନ୍ତି ହେବା ଯେ କହି ନାଇଁ ପାରେ। ଆଉ ଏଟା ହେୟାରରେ ଲଗାବାଟା, ହେୟାର ଗ୍ରୋଥ୍ କରବା ବୋଲିକିରି କହେଲା କେ ଆସୁଛେ। ସେମ୍ଟା ଚାଲ ତମକେ ମୁଇଁ ଦେଖେଇଦେବି, ତାର୍ ଡୁପ୍ଲିକେଟ୍‌ରଟା ବି ଅଛି, ଯେନ୍ଟା କି ମିଶୋରେ ମୁଇଁ ଅର୍ଡର କରିଥିଲି। ଆଉ ଏଟା ଅରିଜିନାଲଟା ହି କେନ୍ତି ଯେ ତମେ କହି ନାଇଁ ପାରେ, ବାକି ସମସ୍ତେ କହୁଛନ୍ ଅରିଜିନାଲ ଏ ବୋଲିକିନା। ଯିଏ ଯିଏ ଏଟା ୟୁଜ୍ କରସ ଆଉ ଅର୍ଡର କରିଛ ବୋଲେ କହେବ। ଚାଲ ଦେଖ, ଭିତରେ କେତେ ଜିନିଷ୍ ଦେଇକିନା ଏଟା ଗୁଡ଼େଇଛନ୍, ଦେଖ ବାହାରଲା। ଆଉ ତାର୍ ସାଙ୍ଗେ ସାଙ୍ଗେ, ହଁ, ସାମ୍ପୁଟେ ବି ଗୋଟେ ଫ୍ରି ମିଲିଛେ ଏନେ। ୟୁଜ୍ କଲେ ଜଣା ପଡ଼ବା କେନ୍ତା ଅଛେ, କେନ୍ତା ନାଇଁ ଯେ। ଆଉ ଯଦି ଭଲ୍ ହେଲା ବୋଲେ ସିଓର ତମକେ ମାନକେ ବି ଜଣାବି। ଆଉ ହେନ୍ତି ଏଇଟା ବାହାର କରବ। ଦେଖ, ଏଟା ଗୋଟେ ଆଉ ଏଟା ସାମ୍ପୁ ମିଲିଛେ। ଆଉ ଏଟା ଦେଖ ମିଶୋରେ ବୋଲେ କେନ୍ଟା ମାନେ ଡୁପ୍ଲିକେଟ୍ ଆଉ କେନ୍ଟା ଅରିଜିନାଲ ଯେ ଜାଣି ନାଇଁ ପାରେ। ଦେଖ, ଏଟା ମିଶୋରଟା, ଆଉ ଯେନ୍ ସାଇଡ୍‌ରେ ଦେଖୁଛନ୍, ଏଟା ହଉଛି ପର୍ପଲ୍‌ର, ଯେନ୍ଟା କି ଏବେ ରିସେଣ୍ଟଲି ମୁଇଁ ୟୁଜ୍ କଲି କି ବାହାର କଲି ନି ତ ୟୁଜ୍ କରବାର୍ ତାଲି। ଆଉ ସାମ୍ପୁ ଆମର